ହ୍ୟାଲୋ ଗାଇଜ୍, ଗୁଡ୍ ମର୍ଣ୍ଣିଂ। ଜୟ ମା ମାଣିକେଶ୍ୱରୀ। ଆପଣମାନେ କେନ୍ତା ଥିବେ? ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଇଟା ଆଏସୁ ଜଗନ୍ନାଥ ମନ୍ଦିର ବୁଲି। ଦେଖୁନ୍, ଇଟା ଆମର୍ ଜଗନ୍ନାଥ ଟେମ୍ପୁଲ୍। ଇନେ ଗାଡ଼ି ମାନେ ଅଛେ। ଆମର୍ ରଥଯାତ୍ରା ଇଟା କରସନ୍। ମା ଜଗନ୍ନାଥ, ବଳଭଦ୍ର, ସୁଭଦ୍ରାକେ ନେସନ୍ ମାଇସି ଗୁଡ଼ିକେ। ହ୍ୟାଲୋ, ଇଟା ପାର୍କକେ ପହଞ୍ଚିନୁ। ଇଟା ହଉଛେ ଗେଟ୍। ମୋର୍ ପାର୍ଟନର ଖୁଲୁଛନ୍। ଏବେ ଭିତରକେ ଯିମା, କାଣା ଅଛେ ଯେ ଦେଖମା ଟିକେ। ଇଟା ହଉଛେ ଗଛ୍ ମାନେ ଅଛେ ଇଟା ସବୁ। ଆପଣମାନେ ଦେଖି ପାରୁଥିବେ। ଇଟା ମୋର୍ ପାର୍ଟନର। ନବୀନ ପାର୍ଟନର, କେନ୍ତା ଅଛ? ହ୍ୟାଲୋ। ହଁ। ଇଟା ଓପନ୍ ହେଲା। ଇଟା ଓପନ୍ ହେଲା। ଇଟା ହଉଛେ ଗଛ୍ ମାନେ ଅଛନ୍। ଇଟା ହଉଛେ ଗଛ୍ ଅଛେ, ଇଟା ହଉଛେ ଫୁଲ୍ ଗଛ୍ ଅଛେ, ଇଟା ନଡ଼ିଆ ଗଛ୍ ଅଛେ। ଇଟା ଦେଖି ପାରୁଥିବେ, ଭଲ୍ ଲାଗୁଛେ। ଇଟା ସବୁ ଛୁଆମାନେ ଆଇକରି ଖେଲସନ୍। ଏବେ ଟିକେ ମଜା ନାଇଁ ଲାଗେ, 4 ବଜେ ଟିକେ ମଜା ଲାଗ୍ବା। ବହୁତ ଟୁକେଲ୍ ମାନେ ବି ଆଏସନ୍, ପିଲାମାନେ ବି, ଫ୍ୟାମିଲି ବି ଧରିକରି ଆଏସନ୍। ଇଟା ହଉଛେ ବସବାଟା। ଦେଖୁଛନ୍, ଇନେ ବସଲେ ବି, ଇନେ ଟିକେ ଏନ୍ତା ବସିକରି ବି ମଜା ଲାଗ୍ସି, ଭଲ୍ ଲାଗ୍ସି 4 ବଜେ ଆଡ଼େ। ଏବେ ତ ଖରା ହଉଛେ ଗାଇଜ୍। ଇଟା ଶୋ ଗଛ୍, କେନ୍ତା ବଢ଼ିଆ ଦିଶୁଛେ ଦେଖୁଛ କି ନି? ଆସ ଯିମା ଆରୁ। ଇଟା ସାଗୁନ୍ ଗଛ୍। ଏବେ ଟିକେ ସାଫ୍ ନାଇଁ କର, ଏ ସାଫ୍ ସୁତରା ରହିଲେ ଟିକେ ଭଲ୍ ଲାଗ୍ବା। ଦେଖୁନ୍ ଟିକେ, ଆପଣ ଟିକେ ଦେଖାବ। ଇଟା କାଣା ହୋ? ବକ୍ସ। ଇଟା କେନ୍ତା ଭଲ୍ ଲାଗୁଛେ ଗାଇଜ୍, କେନ୍ତା ବଢ଼ିଆ ଦିଶୁଛେ। ପକ୍ଷୀ ପୁରା ମସ୍ତ ଦିଶୁଛେ, ତଲ୍ ହେଇଯାଇଛେ ମୋର୍। ତାପରେ ହେଇଟା ଦେଖମା ହରିଣକେ। ଇଟା ହଉଛେ ହରିଣ। ଇଟା ବୁକସୁଁ ଆମେ ଏଇନେ ଗାଇଜ୍, ମଜା ଲାଗ୍ସି 4 ବଜେ ଆଡ଼େ। ଇନେ ବୁକସୁଁ ଆର୍ ଖେଲସୁଁ, ଛୁଆମାନେ ବି ଖେଲସନ୍ ଇନେ। ମୋର୍ ପାର୍ଟନର ବି ଖେଲସନ୍। ଆସ ଯିମା, ଆଉ ଦେଖାମା। ଇଟା ହଉଛେ ଜେବ୍ରା। ଇଟା ହଉଛେ ଜେବ୍ରା। ଇଟା ବି ଭଲ୍ ଲାଗ୍ସି। ଇଟା ଲେଦରର, ଇଟା ଭଲ୍ ଲାଗ୍ସି, ନାଇଁ ହୋ? ଇଟା ହଉଛେ ହାତୀ। ଇଟା ହାତୀ। ବାଘ ଅଛେ ଇଟା। ଇଟା ବାଘ, ବାଘ, ବାଘ ଉପରେ ଟିକେ ବସମା, ଭଲ୍ ଲାଗ୍ସି। ବାଘ, ବାଘ। ଇଟା ହଉଛେ ବାଘ। ସାଫ୍ କର ଟିକେ। ଇଟା ହଉଛେ ପାଣି। ଇନେ ପୁରା 6-7 ବଜେ ଆଡ଼େ ପୁରା କେନ୍ତା ରଙ୍ଗ ଆଇସି ଇନେ। ଓପନ୍ ନାଇଁ ହେବାର୍ ଏବେ। ହେଲେ ଭଲ୍ ଲାଗ୍ସି ଇଠାନେ। ଇଟା ହଉଛେ ଆମର୍ ବଙ୍କର କଢ଼େଲ ପାର୍କ। ଏଟା ଛୁଆମାନେ ଖେଲସନ୍। ଇନେ ବି ଭଲ୍ ଲାଗ୍ସି। ଇଟା ଛୁଆମାନେ ଖେଲବାଟା। ଇଟା ଛୁଆମାନେ ଖେଲବାଟା ଗାଇଜ୍। ଆମେ ତ ନାଇଁ ବୁଲି ପାରୁ। କାଏଁ ଯେ ବଏଲେ ମୋର୍ ମୁଡ୍ କିନ୍ଦ୍ରେ ଯାଏସି ଇନେ ବସଲେ। ବାନ୍ତି ହେଇଯିବା। ଇଟା ବି ଛୁଆମାନେ। ଇଟା ବୋଲେ କେନ୍ତା ଖେଲସନ୍ ଗାଇଜ୍, ଇଆଡ଼େ ବୁଲୁଛେ। ନାଇଁ ମରେ ତ ହୋ। ଇଟା ପୁରା ଏନ୍ତା ସରିସନ୍ ଗାଇଜ୍। ଇଟା ଦୁଲି। ଇଟା ଦୁଲି। ଇଟା ଏନ୍ତା ଝୁଲସନ୍। ବୋଲେ ମଜା ଲାଗ୍ସି 4-5 ବଜେ ଆଡ଼େ। ତାପରେ ଆଗକେ ଯିମା। ହଁ, ଇଟା ଗୁଟେ ଅଛେ। ଇନେ ଥରେ ବୁଗିଥିଲି ଯେ ପୁରା ବାନ୍ତି ହେଇଗଲା। ଏଦିନ ମୁଇଁ ନାଇଁ ବୁଗବା ଗାଇଜ୍। ତାପରେ ଆଗକେ ଯିମା। ଆସ, ଦେଖମା ଟିକେ ଆର୍ ଆଗକେ କାଣା ଅଛେ। ଏଟା ଗୁଟେ ଆମର୍ ବଡ଼ଟା ଖେଲଣା, ନାଁ ତ ନାଇଁ ଜାନା। ଏଟା ହଉଛେ ଆମର୍ ବଣର୍ ଗିତି। ଏଟା ହଉଛେ ଆମର୍ ବଣର୍ ଗିତି। ବମକ ଲେଖା ହେଇଛେ, I love ବମକ। ଏଟା ହୋ, ଏରେ ବଡ଼ଟା, ଇ ଭିତରେ ସମି ଯିବ। ଏ, ମତେ ଟିକେ ଦିଅ। ଏଟା ହଉଛେ ମୋର୍ ପାର୍ଟନର, ମୋର୍ ପାର୍ଟନର ଟିକେ ଯିବେ ଆଗକେ। ଏଟା ହଉଛେ ଡଙ୍ଗା, ଛୁଆମାନଙ୍କରଟା। ଏ ଛୁଆମାନଙ୍କରଟା। ପାର୍ଟନର ବସଲେ, ବହୁତ କଷ୍ଟେ ବସଲେ, କେନ୍ତାରେ ଚଗିଛନ୍ ଖାଲି। ହାଏ କର ହୋ। ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛ ସବୁ, ଭଲ୍ ଅଛ ତ? ଆମେ ରାମ, ଲକ୍ଷ୍ମଣ, ସୀତା, ଋଷି, ଗଣେଶ ଭଗବାନ ଅଛନ୍ ଯେ ଯାଉଛୁଁ ଉପରକେ। ଗାଇଜ୍। କେତେ ଦୂର ହେବା ଟିକେ ଦେଖମା। ସକାଲୁ ସୁଟିଂ କରି ଆଇଛେଁ। ପହଞ୍ଚି ଗଲୁ ଗାଇଜ୍। ଇହାଦେ ଇଟା ହଉଛେ ବଡ଼ ଗଣେଶ, ଗଣେଶ ମହାପୁରୁ ଇଟା। ଇଟା ଗଣେଶ ମହାପୁରୁ ଅଛନ୍। ଇଆଡ଼େ ଯିମା, କେନ୍ ଅଛେ ପାର୍ଟନର? ଇଆଡ଼େ ଗୋପୀମାନେ ଅଛନ୍। ଇଆ ରମିମାନେ, ଗୋପୀମାନେ ଅଛନ୍ ସବୁ। କଦମ ଗଛ ତଲେ। କଦମ ଗଛ ତଲେ। ଇନେ ଆମର୍ ଯେନ୍ଟା କି ଇନେ ଭାଗବତ ବି ହେସି, ଏବେ ତ ସଫା ନାଇଁ କରବାର୍, ହେଲେ ସବୁ ହେସି ଇନେ। ଜଙ୍ଗଲ ଉପରେ ଇଟା ଆଇଛୁଁ, ପୁରା ଜଙ୍ଗଲ ଉପରକେ। ଇଟା ଦେଖନ୍, ଇଟା ହଉଛେ ଗୋପୀମାନେ। ଇଟା କଦମ ଗଛରେ କୃଷ୍ଣ ବସବେ। ଆରମ୍ଭ ନାଇଁ ହେବା ତାର, କିନ୍ତୁ ଆରମ୍ଭ ହେବା। ଇଟା ଦେଖି ପାରୁଥିବେ ସବୁ। ଇଟା ଆମର୍ ଋଷି। ଇନେ ତପସ୍ୟା କରୁଛନ୍। କଚ୍ଛପ ଋଷି। ତାପରେ ଯିମା ଆମେ, ମୋର୍ ପାର୍ଟନର ଆଗେ ଆଗେ ଯାଉଛନ୍। ଇନେ ଗୁଟେ ଦାଦା ଅଛନ୍। ଇଟା ରାମ, ଲକ୍ଷ୍ମଣ, ସୀତା। ଇଟା ହଉଛେ ରାମ, ଲକ୍ଷ୍ମଣ, ସୀତା ଗାଇଜ୍। ଇଟା ରାମ, ଲକ୍ଷ୍ମଣ, ସୀତା ଦେଖୁଥିବେ। ବହୁତ ହଇରାଣ ଲାଗିଗଲା ଗାଇଜ୍, ପୁରା ଉପରକେ ପଲେଇ ଆନୁ। ଇଟା ହଉଛେ ମାଉସୀ ମା ଆର୍ଦାଶନୀ ମନ୍ଦିର, ଦେଖି ପାରୁଥିବେ। ଇଟା ମହାପୁରୁ, ମହାପୁରୁ ତ ନାଇଁ ଦିଶନ୍। କିନ୍ତୁ ଝଲକ ଦେଖି ପାରୁଥିବେ, ଭିତରେ ଅଛନ୍। ନାଇଁ ଭୁଲବେ ସେୟାର, କମେଣ୍ଟ, ଲାଇକ୍ ଆରୁ ଯଦୁ ଭ୍ଲଗ୍‌କେ ସବସ୍କ୍ରାଇବ୍ କରବେ। ଇଟା ଯାଉଛୁ, ଉତରୁଛୁ। ପୁରା ହଇରାଣ ଲାଗିଗଲା। ମୋର୍ ପାର୍ଟନର୍‌କେ ତ କିଛି ନାଇଁ ଲାଗବାର୍। ଏବେ ଗାଇଜ୍, ନେକ୍ସଟ ଦେଖମା ଆର୍ ଗୁଟେ ଭ୍ଲଗ୍। ଏବେ ରହୁଛେଁ, ବାଏ।